ସମସ୍ତଙ୍କୁ ଜୁହାର। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ଭିଡ଼ିଓ ଷ୍ଟାର୍ଟ କରବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍ ଆଉ ଭିଡ଼ିଓର ମଜା ନଉନ୍ ଲାଷ୍ଟ ତକ୍। ଆମର୍ ବୌଦ୍ଧ ରେଲୱେ ଷ୍ଟେସନର ସିଗ୍ନାଲ ପଏଣ୍ଟ, ଯେନ୍ଠାନେ କି ଟ୍ରାକ୍ ଚେଞ୍ଜର ଆଉ ଇଣ୍ଟରଲକିଂ ସିଷ୍ଟମ୍ ମାନେ ଇନଷ୍ଟଲ୍ ହେଇଛେ, ସେ ଜାଗାରେ ମୁଇଁ ଅଛେଁ ବର୍ତ୍ତମାନ। ଆଉ ଇନ ଦେଖୁନ୍, ବର୍ତ୍ତମାନ ତକ୍ ଆମର୍ ସିଗ୍ନାଲ ଲାଇଟ୍ ମାନେ ଲାଗିଛେ, ଆଉ ଇଆଡ଼େ ବି ସିଗ୍ନାଲ ଲାଇଟ୍ ଲାଗିଛେ। ତାର୍ ବାହାରେ ୱେର୍ ବକ୍ସ ମାନେ ଫିଟିଂ ହେଇ ସାରଲାନ, କିନ୍ତୁ ୱେରିଂ ନାଇଁ ହେବାର୍। ଆଉ ଦେଖୁନ୍, ଗୁଟେ ଟ୍ରାକ୍‌ର କାମ ଚାଲିଛେ JCB ମାଧ୍ୟମରେ। ଆଉ ସାଡ଼େ ଦେଖୁନ୍, ଆମର୍ କ୍ରେନ୍ ଆସୁଛେ। ତ ପ୍ରତିଟି ମୁହୂର୍ତ୍ତରେ ପ୍ରତ୍ୟେକ ଦିନ ଆମର୍ ବୌଦ୍ଧ ରେଲୱେ ଷ୍ଟେସନର କିଛି ନା କିଛି କାମ ଚାଲିଛେ। ଆଉ ସମସ୍ତଙ୍କର ମନ ଭିତରେ ଆଶା ଭରି ଦଉଛେ କି ବହୁତ ଜଲ୍ଦି ବୌଦ୍ଧ ଜିଲ୍ଲାକେ ରେଲ୍ ଦୌଡ଼ିବା। ଇଟା ଦେଖୁନ୍, ଯେନ୍ ଜାଗାରେ ମୁଇଁ ଠିଆ ହେଇଛେଁ, ସେ ଜାଗାରେ ଏବେ ତିନିଟା ଲାଇନ୍ ଅଛେ, ମାନେ ଯେନ୍ଟା କି ଆମର୍ ଟିକେ ଆଗେ ଦେଖୁନ୍, ଜଷ୍ଟ ଟିକେ ଆଗେ ଆମର୍ ଷ୍ଟେସନର ମାନେ ତାର୍ ପ୍ଲାଟଫର୍ମ ଯେନ୍ ବନବା, ଷ୍ଟେସନର ବେସ୍‌ଟା ବନିଛେ, ସେଠାନେ ତିନିଟା ଲାଇନ୍ ଅଛେ, ଆଉ ଇଠାନେ ବି ତିନିଟା ଲାଇନ୍ ଅଛେ। ଆଉ ଇନ ଆମର୍ ଟ୍ରାକ୍ ଚେଞ୍ଜର ମାନେ ସବୁ ଫିଟିଂ ହେଇଛେ। ବର୍ତ୍ତମାନ ତକ୍ ଇଠାନେ ତିନିଟା ଲାଇନ୍ ଅଛେ। ଆଉ ତାରପରେ ଦେଖୁନ୍, ଆର ସାଇଡ୍ ଆମେ ଦେଖମା ଯାଉଁ, ସେନ କେତେଟା ଲାଇନ୍ ଅଛେ ଦେଖମା। ଦେଖୁନ୍, ଇ ଜାଗାରେ ବର୍ତ୍ତମାନ ଆମର୍ ଷ୍ଟାଟସ୍ ଯାହା, ଇଟା ଗୁଟେ ଲାଇନ୍ ବନିଛେ। ଆଉ ଇଟା ଗୁଟେ ଲାଇନ୍ ବନିଛେ, ତାର୍ ବାହାରେ ଇଟା ଗୁଟେ ଲାଇନ୍ ବନିଛେ। ଦେଖୁନ୍, ପୁରା ଲାଷ୍ଟ ତକ୍ ଷ୍ଟେସନ ଏରିଆକେ। ଆଉ ଇ ଜାଗାରେ ଫେନି ଆମର୍ ଟ୍ରାକ୍ ଚେଞ୍ଜର ଫିଟିଂ ହଉଛେ। ଦେଖୁନ୍, ଆଉ ତାର୍ ବାହାରେ ଇ ଜାଗାରେ ଇଟା ଗୁଟେ ଲାଇନ୍ ବନୁଛେ, ଟ୍ରାକ୍ ଲାଇନ୍ ବନୁଛେ। ଆଉ ବର୍ତ୍ତମାନ ତକ୍ ଇ ଫେସ୍‌ଟା ଖାଲି ଅଛେ, କିନ୍ତୁ ଯାହା ଜଣା ପଡୁଛେ, ଇ ଜାଗାରେ ଗଲେ ଗୁଟେ ଲାଇନ୍ ବନବା। ମାନେ ଟୋଟାଲ ବର୍ତ୍ତମାନ ତକ୍ ଛଅଟା ଲାଇନ୍ ବନିଛେ, ଆଉ ମେବି 7 ନମ୍ବର ଲାଇନ୍ ବନିପାରେ ଷ୍ଟେସନରେ। ଯାହା ଇ ଜାଗାରେ ପୋଜିସନ୍ ଅଛେ, ମୁଇଁ ସେ ହିସାବେ କହୁଛେଁ ଆପଣମାନଙ୍କୁ। ଆଉ ଆପଣମାନଙ୍କୁ ମୁଇଁ ଆଗରୁ ବି ଇନଫର୍ମ କରିଛେଁ ଯେ ଆମର୍ ବୌଦ୍ଧ ରେଲୱେ ଷ୍ଟେସନ 450 ଏକର ଜମିରେ ବନୁଛେ। ଆଉ ଆମର୍ ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟର 200-300 କିଲୋମିଟର୍ସ, ଆରାଉଣ୍ଡ 300 କିଲୋମିଟର୍ସ ଭିତରେ ସବୁଠାରୁ ଲାର୍ଜେଷ୍ଟ ରେଲୱେ ଷ୍ଟେସନ ବୌଦ୍ଧ ବନବା। ମାନେ ତାର୍ ଏରିଆରୁ ହଉ କିମ୍ବା ଜଙ୍କସନ୍ ଆକାରରେ ହଉ। ଆଉ ଆମର୍ ସୋନପୁର ରେଲୱେ ଷ୍ଟେସନ ବୋଧହୁଏ 80 ଏକର ପାଖାପାଖି, ଆଉ ଏଇଟା ତ 450 ଏକର, କାଫି ବଢ଼େ ରେଲୱେ ଷ୍ଟେସନ। ଆଉ ବର୍ତ୍ତମାନ ଯେହେତୁ ଆମର୍ ସୋନପୁରରୁ ପୁରୁଣା କଟକ ତକ୍ 75 କିଲୋମିଟର୍ସର ଯେନ୍ ଲେନ୍ଥ ରହେଲା, ଇ ଜାଗାକେ ଫୋକସ୍ କରି କରି ଇମ୍ପୋର୍ଟାନ୍ସ ଦେଇକରି ତାର୍ କନଷ୍ଟ୍ରକ୍ସନ୍ କାମ ତେଜ୍ ରଫ୍ତାରରେ ଚାଲୁଛେ। ଆଉ ବୋଧହୁଏ ବହୁତ ଜଲ୍ଦି ଇ ଫେଜ୍ର କାମଟା, ଇ ସେକ୍ସନ୍ର କାମଟା ସରିଯିବା। ଆଉ ପୁରୁଣା କଟକ ପରେ ପରେ ଏକା ଆମର୍ ଦଶପଲ୍ଲା ଜଙ୍ଗଲ ଆରମ୍ଭ ହେଇଯାଏସି। ଆଉ ତାର୍ ପରେ ବହୁତଟେ ଟନେଲ୍, ସାତଟା ଟନେଲ୍ ବନୁଛେ ଆମର୍ ବୌଦ୍ଧ ଜିଲ୍ଲାରେ, ଚାରିଟା ଟନେଲ୍, 4, 5, 6, 7, ଆଉ ଭାୟାଡକ୍ଟ ବନୁଛେ, ଯେନ୍ଟା କି ମାନେ ଫ୍ଲାଏ ଓଭର, ଓଭରବ୍ରିଜ୍ର ଗୁଟେ ଅଲ୍ଟରନେଟ୍ ହିସାବେ ବନା ହଉଛେ ଭାୟାଡକ୍ଟ। ଦେଖୁନ୍ କେତେ ବିରାଟ ଏରିଆ ଆମର୍ ବୌଦ୍ଧ ରେଲୱେ ଷ୍ଟେସନ। ଦେଖୁନ୍, ଇ ଜାଗାରେ ୱାୟାର ବକ୍ସ ମାନେ ଯେନ୍ ଲାଗିଛେ, ଇମାନଙ୍କୁ ମାନେ କଲରିଂ ନାଇଁ କରବାର୍ ତାଲି। ଆଉ ମୁଇଁ ଯେନ୍ କଥା କହୁଥିଲି, ଦେଖୁନ୍, ଆମର୍ ଇ ସାଇଡ୍ର ଯେନ୍ଟା କି ଫାଷ୍ଟ ଆମର୍ ରେଲୱେ ଷ୍ଟେସନକେ ଲାଗିକିରି ତ ତିନିଟା ଲାଇନ୍ ବନୁଛେ, ଆଉ ଇ ମଝିରେ ରେଲୱେ ଲାଇନ୍ ନାଇଁ ବନେ, କାରଣ ଇଠାନେ ତାର୍ ପ୍ଲାଟଫର୍ମର ବେସ୍ ବନା ହଉଛେ। ଯେନ୍ ଜାଗାରେ କି ଇ ସାଇଡ୍ରେ ଯେନ୍ତା ତିନିଟା ଲାଇନ୍ ରହେଲା, ଇ ବେସ୍ ଯେନ୍ ବନା ହଉଛେ, ଯେନ୍ଟା କି ଛଡ଼ ଲଗା ହେଇଛେ, ଇ ସାଇଡ୍ରେ ହେନ୍ତା ତିନିଟା ରେଲୱେ ଲାଇନ୍ ରହେବା, ସାଇଡ୍ ଲାଇନ୍ ମାନେ। ସେଥିର୍ ଲାଗି ଇ ମଝିରେ କିନ୍ତୁ ଆମର୍ ଫୁଟ୍ ଓଭରବ୍ରିଜ୍ ଯେନ୍ ବନୁଛେ, ଫୁଟ୍ ଓଭରବ୍ରିଜ୍ର ଗୁଟେ ସାଇଡ୍ ଇନ ରହେବା, ଇ ଜାଗାରେ। ଆଉ ଆପଣମାନେ ସମସ୍ତେ ବୋଧହୁଏ ଆମର୍ ଇଲେକ୍ସନ୍ର ମଜା ନଉଥିବେ। ସମସ୍ତେ ଜାଣିଛନ୍ ଯେ ଭାରତ ହଉଛେ ପୃଥିବୀର ସବୁଠାରୁ ବଡ଼୍ ଡେମୋକ୍ରେଟିକ୍ କଣ୍ଟ୍ରି। ଆଉ ସେ ବଡ଼୍ ଡେମୋକ୍ରେଟିକ୍ କଣ୍ଟ୍ରିର ସବୁଠାରୁ ବଡ଼୍ ଯାତ୍ରା ହଉଛେ ଇଲେକ୍ସନ୍। ଆଉ ଇଲେକ୍ସନ୍କେ ଆପଣମାନେ ସମସ୍ତେ ପୁରା ଗୁଟେ ମଜାରେ ନଉନ୍, ଏନ୍ଜୟ କରୁନ୍। କାହାରିର୍ ସାଙ୍ଗେ ଝଗଡ଼ା ନାଇଁ ହଉନ୍। ଆଉ ଭୋଟ ନିଶ୍ଚିତ ଭାବେ ଦଉନ୍, କାରଣ ଭୋଟ ଦେବାରଟା ଆମର୍ ପଲିଟିକାଲ ରାଇଟ୍, ରାଜନୈତିକ ଅଧିକାର। ଆମର୍ ପାଖକେ 5 ବର୍ଷେ ଥରେ ସରକାର ବାଛବାର୍ ଲାଗି, ଆମର୍ ଲୋକ୍ ପ୍ରତିନିଧି ବାଛବାର୍ ଲାଗି ମୌକା ମିଲସି 5 ବର୍ଷେ ଥରେ। ଆର୍ ସେ ମହତ୍ ଭୋଟକେ ଆପଣମାନେ ଆପଣଙ୍କର ପସନ୍ଦର ଲୋକ୍, ଯିଏ ଆପଣମାନଙ୍କର ସୁଖ ଦୁଃଖରେ ସାଙ୍ଗେ ରହିପାରବା, ସେନ୍ତା ଲୋକକେ ଭୋଟ ଦଉନ୍। ଆଉ ଭାରତର ଗଣତନ୍ତ୍ରକେ ସୁଦୃଢ଼ କରୁନ୍, ମଜବୁତ କରୁନ୍। ଆପଣମାନଙ୍କର ଯେନ୍ ଭୂମିକା ଅଛେ, ସରକାର ଆପଣମାନଙ୍କୁ ଯେନ୍ ଗୋଲ୍ଡେନ୍ ଅପରଚ୍ୟୁନିଟି ଦଉଛେ ବାଛବାର୍ ଲାଗି, ନିଶ୍ଚିତ ଭାବେ ବୁଥକେ ଯାଉନ୍, ଭୋଟ ଦଉନ୍। ଆଉ ତାର୍ ବାହାରେ ଘରର ଅନ୍ୟ ସମସ୍ତଙ୍କୁ ବି କେନ୍ତାରେ ଭୋଟ ଦେବେ ଯେ ତାଙ୍କୁ ବି ଏନକରେଜ୍ କରାଉନ୍। ଆପଣଙ୍କର ପଡ଼ିଶା ଲୋକମାନେ ଯେନ୍ ଅଛନ୍, ପଡ଼ୋଶୀମାନେ, ସେମାନଙ୍କୁ ଗଲେ ନେଇକରି ଭୋଟ କରାଉନ୍ ନିହାତି ଭାବେ। ଆଉ ଇ ଗଣତନ୍ତ୍ରର ଏନ୍ତା ପର୍ବ ଚାଲିଥିବା 5 ବର୍ଷେ ଥରେ, ସେଥିର୍ ଲାଗି କାହାରିର୍ ସାଙ୍ଗେ ଝଗଡ଼ା ନାଇଁ କରୁନ୍, ସମସ୍ତେ ମିଳିମିଶିକି ରହୁନ୍। ଦେଖୁନ୍, ଟ୍ରାକ୍କେ ଫିନି ପଲେଇ ଆଏମା, ଆମର୍ ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟକେ। ଆଉ ପୂର୍ବ ଭାରତ, ପଶ୍ଚିମ ଭାରତ, ପୂର୍ବ ଓଡ଼ିଶା, ପଶ୍ଚିମ ଓଡ଼ିଶାକେ ଯୋଡ଼ବାର୍ ଲାଗି ଯେନ୍ ଗୁଟେ ମହତ୍କାଂକ୍ଷୀ ଯୋଜନା ହଉଛେ ଆମର୍ ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟ। ଆଉ ଇ ଅବହେଳିତ ପଶ୍ଚିମ ଓଡ଼ିଶାର ବଲାଙ୍ଗୀର, ସୋନପୁର, ବୌଦ୍ଧ ଜିଲ୍ଲାକେ ମାନେ ଡେଭଲପମେଣ୍ଟର ଟ୍ରାକ୍‌କେ ଆନବାର୍ ଲାଗି ଏନ୍ତା ଗୁଟେ ପ୍ରୋଜେକ୍ଟଟେ ମନ୍ ଭିତରେ ଆସିଥିଲା, ଯେନ୍ଟା କି ବହୁତ ଜଲ୍ଦି ସେଟା ଇମ୍ପ୍ଲିମେଣ୍ଟ ହେବାର୍‌କେ ଯାଉଛେ। ଅଲମୋଷ୍ଟ ପୁରା ମାନେ ଆମର୍ ବଲାଙ୍ଗୀରରୁ ଦେଖୁନ୍ ସୋନପୁର ତକ୍ ଟ୍ରେନ୍ ଚାଲଲାନ, 50 kilometers, around 50 kilometers। Next 75 kilometer ଆମର୍ ସୋନପୁରରୁ ପୁରୁଣା କଟକ ଟ୍ରାକ୍ ରେଡ଼ି, ଖାଲି ଅପେକ୍ଷା ଟ୍ରେନ୍ କେବକେ ଦୌଡ଼ିବା ଟ୍ରାକ୍ ଉପରେ। ଆଉ ସେ ସାଇଡ଼୍‌ରୁ ଆମେ ଯଦି ଦେଖମା ବେଲେ ଖୋର୍ଦ୍ଧା ରୋଡ଼ରୁ, ଖୋର୍ଦ୍ଧା ରୋଡ଼ ଜଙ୍କସନ୍‌ରୁ ବର୍ତ୍ତମାନ ତକ୍ ଦଶପଲ୍ଲା 105 କିଲୋମିଟର, 105 କିଲୋମିଟର୍ସ ପୁରା ଟ୍ରେନ୍ ଚାଲଲାନ। ଆଉ ବର୍ତ୍ତମାନ ଆମର୍ ଯେନ୍ ଦଶପଲ୍ଲା ଜଙ୍ଗଲ ଭିତରେ ଯାହା ଟନେଲ୍, ଭାଇଡକ୍ଟ ବୋଧେ ଦୁଇଟା ବନୁଛେ, ଆଉ ଟନେଲ୍, ସାତଟା ଟନେଲ୍ ବନୁଛେ। ସେ ଟନେଲ୍ ଆଉ ଭାଇଡକ୍ଟ ମାନଙ୍କର କାମ କାଫି ତେଜ ରଫ୍ତାରରେ ଚାଲିଛେ। ଆଉ ସମସ୍ତଙ୍କର ଆଶା 2026 ଡିସେମ୍ବର, ଯେନ୍ଟାକି ଆମର୍ ଇଷ୍ଟ କୋଷ୍ଟ ରେଲୱେନୁ ବାରମ୍ବାର ମାନେ କୁହା ହଉଛେ ଯେ 2026 ଡିସେମ୍ବର ତକ୍ ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟ ପୁରାପୁରି କମ୍ପ୍ଲିଟ୍ ହେଇଯିବା। ଆଉ ସେଟା କେତେ ଦୂର ସତ୍ ହେବା ତାର, ସେଟା ତ ସମିଆ କହେବା। ବାକି ତକ ଆପଣମାନଙ୍କୁ ମୁଁ ଏତ୍କି କହେମି ଯେ କାମ କିନ୍ତୁ ବଢ଼ିଆ ଚାଲିଛେ, କାରଣ ଗ୍ରାଉଣ୍ଡ ଜିରୋକେ ଆମେ ଆସୁଛୁଁ, ଦେଖୁଛୁଁ, ସବୁବେଲେ କାମ ଚାଲିଛେ। ଆଉ ଆଶା କର୍ମା ଆମର୍ ବୌଦ୍ଧ ଜିଲ୍ଲାଟା ବି ଯେତେ ଭାଗ ଅଛେ ଜଲ୍ଦି କମ୍ପ୍ଲିଟ୍ ହେଇଯିବା। ଭିଡ଼ିଓ ଶେଷ କରବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଧନ୍ୟବାଦ।